ଚିଲଖୁରିରେ ଇଟା କାଣା ରଖା ହେଇଛେ? ଚାଲୁନ୍ ଆଗକେ ଦେଖମା। ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ। ଆପଣମାନଙ୍କୁ ସ୍ୱାଗତ କରୁଛି ଆଜିର ଗୋଟେ ନୂଆ ବ୍ଲଗ୍‌ରେ। ତ ଗାଇଜ୍, ଚାଲୁନ୍ ଆଜିର ବ୍ଲଗ୍‌ରେ କାଣା କାଣା ହେବା ଯେ ଆଗକେ ଚାଲୁନ୍ ଦେଖମା। ଗାଇଜ୍, ଦେଖୁନ୍, ମୋର୍ ମା ଇଟା ଖରାରେ ଶୀତର୍ ଲାଗି ଇଟା ବସିଛେ। ଶୀତ ହଉଛେ କି ନି ଗୋ? ଗାଇଜ୍, ଇଟା ମୋର୍ ବାପା ମାର୍କେଟରୁ ଶାଗ ଆନିଛନ୍। ମୋର୍ ବାପା ମା ଦୁହି ଜଣ ମିଶିକିନା ଇଟା ଶାଗ ବାଛୁଛନ୍। ଏନ୍ତା ସବୁ କାମ୍ ଟିକେ ଟିକେ କରିଲା ତ ବୋଲେ ମୋର୍ ମା ଆହୁରି ଉଶାସେ ରହିତା ଟିକେ। ଗାଇଜ୍, ବେଲାର ଖାଇବା ହଉଛେ, ଦେଖୁନ୍, ଇଟା ଭାତ, ଇଟା କୋବି ଭଜା ଆଉ ଶାଗ। ଆଜି ଇଟା ବେସନ କଢ଼ା ହେଲାନ। ଆଜି କାଣା ଛନା ହେବା ପୁଣି। ଚାଲୁନ୍, ମୋର୍ ମା କାଣା କରୁଛେ ଯେ ଦେଖମା। ପକୋଡ଼ି ଛନା ହଉଛେ। ପକୋଡ଼ି ପରେ ନଲି ହେଲା ଯୋଡ଼ା ତୁ ଛାଣି ନେବୁ। ଏ ଦେ, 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 ଚୁର, ଚୁର ନେଲା, ଦେ, ଦେ, ଦେ। ଧରିକିନା ଭାଗଲା, ଭାଗଲା। ପକୋଡ଼ି ଧରିକିନା ପଲେଇ ଯାଉଛି। ଗାଇଜ୍, ଆପଣମାନଙ୍କୁ କାହାକେ ଯଦି ଘରେ ବନା ପକୋଡ଼ି ଭଲ୍ ଲାଗ୍ସି ତ କମେଣ୍ଟ କରିକିନା ଜନାବେ। ମାର୍କେଟ ନୁ ତ ଘରେ ବନାଲାଟା ଖାଇଲେ ବେଶୀ ଭଲ୍ ଲାଗ୍ସି। ନେବୁ ଗାଁର୍ ଗୁଟେ। କଲେ କଲେ ଖାଇକିନା ପଲେଇ କଲେ ପଲେଇ ଯାଉଛି। ନେ, ନେବ ନେ, ଦଉଛେଁ ଧର୍। ଧର୍, ଧର୍। ଆମର୍ କେନ୍ତା ସିଷ୍ଟମ୍ ଦେଖୁନ, ଗୁଟେ କଡ଼େଇରେ ଛନା ହଉଛେ ଆର୍ ଗୁଟେ କଡ଼େଇରେ ରଖା ହଉଛେ। ଫାଇନାଲି ଖାଇବାଟା ଆସିଗଲା। ଏଟା ଶାଢ଼ୀ କାଟିଛନ୍ ଯେ ଏବେକା ଭାଙ୍ଗୁଛୁଁ। ଗାଇଜ୍, ଇଟା ଶାଢ଼ୀ ଏବେକା କାଟିଛନ୍, ଇଟା ଭାଙ୍ଗୁଛୁଁ। ଗାଇଜ୍, ଆପଣଙ୍କୁ ଯଦି ଭିଡ଼ିଓ ଭଲ୍ ଲାଗୁଛେ ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁନ୍।